ହେଲୋ ଏଭ୍ରିୱାନ୍, ସବକେ ସେବା ଜୁହାର, ଜୟ ବୁଢ଼ା ଦୋ, ଜୟ ଆଦିବାସୀ। ସବ୍ ଭଲ୍ ଥିବେ। ତ ମୁଇଁ ତମେ ଟ୍ରାଭେଲ୍ ଆଦିବାସୀ, ଯେନ୍ଟା କି ଜାନୁଥିବେ ତମମାନେ। ଆଜି ହଉଛେ ସୋମବାର, ଯେନ୍ଟା କି ମୁଇଁ ବଜାର ଯିବାର ଅଛେ। ଆଉ ଏବେ ଜଷ୍ଟ ଏଖା ହି ମୁଇଁ ମୁସ୍ରି କାଟି କରି ଆସିଛେ। ତ ତମମାନକେ ଏବେ ଜଷ୍ଟ ମୁଇଁ ଆମର୍ ସିଂଝରର ଆଜି ସୋମବାର ବଜାର ତମମାନକେ ଦେଖାମା। ସେନ କିଛି କିଛି ଭେରାଇଟି ମାନେ ଅଛେ, କିଛି କିଛି ଆଇଟମ୍ ମାନେ ଅଛେ, କିଛି କିଛି ଭଲ୍ ଭଲ୍ ପୋଷାକ ବିକୁଛନ୍। ହେଲେ ସେନ ସବୁ ଜିନିଷ୍ କେ ଦେଖାମା ଆଉ ଏଣ୍ଟରଟେନମେଣ୍ଟ କର୍ମା ଆଉ ଫୁଲ୍ ମସ୍ତି କର୍ମା। ତ ଗାଇସ୍, ତମେ ଏନ୍ତା ହି ମିଲି ରହିଥିଅ ବ୍ଲଗ୍ରେ, ଯେନ୍ଟା କି ତମେ ଲାଇକ୍ ଟିକେ, କମେଣ୍ଟ ଟିକେ, ସେୟାର ଟିକେ କରବାକେ ନିହାତି ଦରକାର। ସବକେ ସେବା ଜୁହାର, ଜୟ ବୁଢ଼ା ଦୋ, ଜୟ ଆଦିବାସୀ। ଇଟା ହଉଛେ ମୋର୍ ସାଇକେଲ ଗାଇସ୍। ଏବେ ସାଇକେଲ କେ ଧରିକରି ବାହାରକେ ନିକଲାମା। ତ let's go. Hello guys, ଯେନ୍ଟା କି ମୁଇଁ ଆମର୍ ଗାଁର ବ୍ୟାଙ୍କ ସାମ୍ନାକେ ପହଞ୍ଚି ଗଲି ନା, ଯେନ୍ଟା କି ଏବେ ଯିବାକେ ଚାହିଁଛେ। ଆଉ ତମକେ ଆଗେ ଦେଖାମି, ଆଉ କିଛି ଭେରାଇଟି ବି ଦେଖାମି, ଆଉ ତମମାନକେ କିଛି ବି ଏନ୍ତା ଭଲ୍ ଭଲ୍ ଜିନିଷ୍ ଦେଖାମି। ତ let's go guys. ମୁଇଁ ବଜାରରୁ ଇଟା ପଲେଇ ଆସ୍ଲି, ଯେନ୍ ତମକେ ଆସ୍ବା ସେନେ ନି ଦେଖାଇ ନା, ବେଶୀ ଲେଟ୍ ହେଇଯିବା। ତ ମୁଇଁ କିଛି ଚାହା ପତି ଆଉ ନାସ୍ତା ମୋର୍ ଲାଗି ଆନିଛେ, ଆଉ କିଛି ନୁନିଆ ମାଛ୍ ଆନିଛେ। ବେଶୀ ଜିନିଷ୍ ତ ନି ଆନଲା, କାଏଁ ଯେ ଯେତେ ବି ଖାଇବା ଜିନିଷ୍ ତ ମୋର୍ ଘରେ ଏକା ଅଛି, ଚାଷୀ ଲୋକ୍ ତ ଆମେ। ତ ଗାଇସ୍, ଏନ୍ତା ହି ସପୋର୍ଟ ଟିକେ, ପ୍ୟାର୍ ଟିକେ କର। ସବକେ ସେବା ଜୁହାର, ଜୟ ବୁଢ଼ା ଦୋ, ଜୟ ଆଦିବାସୀ।